ହ୍ୟାଲୋ ଏଭ୍ରିୱାନ୍, ଆମେ ବାହାରି ପଡ଼ିଲୁ ଅଙ୍ଗନବାଡ଼ି ସେଣ୍ଟର। ଆଜି ଗୁଟେ ପ୍ରୋଗ୍ରାମ ଅଛି ବୋଲିକରି ଡାକିଥିଲେ। ରେଡ଼ି ହେଇଗଲୁ ଦୁଇ ମା ବୋଉ ଯାକେ। ହଁ, ବାଏ କରିଦେଇଥିଲି, ବାଏ ବାଏ। ଯାଉଛୁ ସେନ। ଆଜି କାଁ ପ୍ରୋଗ୍ରାମ ଅଛି, ମୁଇଁ ଆପଣମାନକେ ଦେଖେଇମି। ମୁଇଁ ତ ସବୁଦିନ ସେଣ୍ଟରକେ ବାବୁକେ ନେଇକିନା ଯାଏସି, ଫିର୍ ବି ଆଜି କିଛି ଗୋଟେ ସ୍ପେଶାଲ ବୋଲିକରି କହୁଥିଲେ ପ୍ରୋଗ୍ରାମର ବୋଲିକିନା, ତ ମୁଇଁ ଆପଣମାନକେ ଦେଖେଇମି କାଁ ପ୍ରୋଗ୍ରାମ କାଣା ଯେ। ଯେନ୍ତା ଅଙ୍ଗନବାଡ଼ିକେ ପହଞ୍ଚିଲୁ, ବାବୁ ଫିସଲ ପଟିକେ ଗଲା ଆଉ ଖେଲୁଛେ ସେ। ଇନ ଖେଲଲା ବେଲେ ତାଙ୍କର ଯେନ୍ ପ୍ରୋଗ୍ରାମ ସବୁ ରଖିଥିଲେ ଆଜି ଅଙ୍ଗନବାଡ଼ିରେ, ତାଙ୍କେ କହିଲେ କି ଯେ ଆଜି ଗଛମାନେ ଲଗାବାର ଅଛେ, ଆଉ ତମେ ଗଛ ଗୁଟେ ଗୁଟେ ନିଅ ଲଗାହ ବୋଲିକରି। ମୋର୍ ଭାଉଜ ଆମେ ଯେତ୍କି ବି ଯାଇଥିନୁ, ସବକେ ଗଛମାନେ ଦେଇଦେଲେ ଲଗାବାର୍ ଲାଗି। ଆଉ ସେନ ଗାତ ଖୋଲିକିନା ସେମାନେ କହିଲେ କି ଯେ ଇଟା ତମେ ଲଗ ବୋଲି। ତ ମୁଇଁ ଅମୃତମଡ଼ା ଗଛକେ ଧନିଆ ଲଗେଇ ଦଉଛେଁ, ତାକି ଅମୃତମଡ଼ା ଫଲଲେ ତ ନିହାତି ଛୁଆମାନେ ଏକା ଖାଇବେ। ତ ଆକ୍ଚୁଆଲି ଆମକେ ଗଛ ଲଗାବା କଥା ଘରେ, ଯେନ୍ତାକି ଫଲ୍ ଫଲେ ଆମେ ହିଁ ଖାଉଛୁଁ। ଇନ ମାଟି ଫାଟି ସବୁ ଭଲସେ ଦେଇଦେନି, ତାକି ଗଛଟା ସୁନ୍ଦର ହେଇକରି ବଢ଼ୁ। ବାବୁ ମତେ ଜୁଗିଛେ ଦେଖୁଛନ୍, ସିଆଡ଼େ ଫିସଲ ପଟିରେ ଖେଲୁଥିଲା, ଫିର୍ ମତେ ଦେଖିକିନା ମୋର୍ ପଛରେ ପଲେଇ ଆସିଛେ। ତାପରେ ମୁଇଁ କହିଲି, ପାନି ଟିକେ ଦିଅ। ପାନି ଟିକେ ଦେଲେ ନାଇଁ ମୁରଝାଏନ, ଗଛ ବଢ଼ିଆ ହେଇକରି ହେବା। ତ ଆମେ ଏଇ ଥିଲା ଆଜି ଅଙ୍ଗନବାଡ଼ିର ପ୍ରୋଗ୍ରାମ। ଆମେ ଗଛ ଗୁଟେ ଗୁଟେ ଲଗେଇଲୁ। ଆପଣମାନେ ଲଗେଇଲେ କି ନାଇଁ? ଆପଣମାନେ ଲଗେଇବେ ଘରେ ଗଛ, ଯେନ୍ତାକି ଫଲ୍ ଫଲେ ଆପଣମାନେ ହିଁ ଖାଇବେ। ତ ରହୁଛେଁ, ବାଏ ବାଏ।